ଜୟ ମା ସମଲେଇ, ଜୟ କୌଶଲ, ଜୁହାର। ମୁଇଁ ଦେଶୀ ରୋଷ୍ଟର ସ୍ୱାଗତ କରୁଛେଁ ମୋର୍ ଭିଲେଜ୍ ଦେଶୀ ରୋଷ୍ଟିଂକେ। ଇ ଭିଡିଓଟା ଏଣ୍ଟରଟେନମେଣ୍ଟ ପର୍ପୋଜ୍ ଲାଗି ବୋଲିଏ, କିଏ ଦିଲକେ ନେବନି। 18 ବରଷନୁ ଉପରଟା ଦେଖବ, ଇୟରଫୋନ୍ ଖୁଚି କରି ଦେଖବ। ଇଟା ବାର ବାର ବାରମ୍ବାର କହୁଛେଁ, ସବୁବେଲେ କହୁଛେଁ, ମାନିକରି ଚଲ। ବିହା ସିଜନ୍ ତ ପଲେଇ ଆସ୍ଲା, ବରାତି ଯିବ, ଡାନ୍ସ ନି କରବ, ତ କାଣା ମଜା ରହେଲା ଆଉ କହ, କାଣା ମଜା ରହେଲା? Two, three, four. ଆଉ 2-2, 3-3 ବରଷଟେ ବରାତି ନି ଯାଇ, ବେଲେ ଏଖେନ୍ ବରତିଆ ମାନେ ବି ନାଚି ଦଉଛନ୍ ମୋର୍ ଭାଇ, ଆଉ ମଜା ଉଠେଇ ପକଉଛନ୍ ବରାତ୍ର। इतनी खुशी, इतनी खुशी। ବିହା ତ ଲକଡାଉନରେ ବି ହଉଥିଲା, ଲେକିନ୍ କେନ୍ତା ଡରୁଥିଲେ ବିହାରେ ଟିକେ ଦେଖି ପକ। Together. Three, two, one. Oh. ସମ୍ଭାଲି ନି ପାରଲା, ତାଲା ଦେଖିକରି ଚାବିଟା ବାହାରି ପଡଲା, ପିଲାର ପେଣ୍ଟଟା ଖୁଲିଗଲା। तेरा दूल्हा बनूंगा। कब लेके आओगे? ଓହୋ, କାଁ କଲିଯୁଗ୍ କେ ଦେଖୁଛ, ମଡର୍ନ ଯୁଗର ମଡର୍ନ ଭୁଆସେନ୍। ଏ, ମଜାକ୍ କରୁଥିଲି ମୁଇଁ। ଭୁଆସେନ୍ଟା ପୁରା ପିନ୍ଧି କରି ଯିବା, କ୍ଲିପଟା ଟିକେ ଦେଖି ପକ। ଅଧା କାଁ କରି ଦେଖିଛ, ପୁରା ଦେଖ। रात ये कहा था। ଦେଖିଗଲେ ପଚରାସନ୍, ବାବୁ କାଁ କାମ? ଯଦି କହେବା ସରକାରୀ ନੌକରୀ, ବେଲେ ବୁଢ଼ା ବିଲ୍ ପାଏବା କୁଆଁରୀ। ନାଇଁ ହେଲେ ଯେତ୍କି ହ୍ୟାଣ୍ଡସମ୍, ଯେତ୍କି ଜୱାନ ଥିଲେ ବିଲ୍ କାଁ କରବ, ପାଏବ ରାଣୀ ଛାରୀ। बस बस, करेक्ट, फर्स्ट क्लास। यार देख ना, कब से वो लड़का तेरे पे लाइन मारे जा रहा है। भाग, मोटा भाई साहब बुढ़ा, इसको तो हम कभी भाव भी नहीं दें। लेकिन वो सरकारी नौकरी वाला है। क्या? हाय। हाय। हम आपसे शादी करने के लिए तैयार हैं। अब वही हम ଦୁନିଆ ଥି ଏନ୍ତା ଭି ଟୁକେଲ୍ ଅଛନ୍, ସରକାରୀ ନୌକରି ଲାଗି ବୁଢ଼ା କଣା ଗଜା ଭୁସ୍କା ହେଇଥା ବିଲ୍ ମରୁଛନ୍ ତାକର୍ ଲାଗି। You are right, bro. हे बहिन, ई तोर पति है? हाँ। सचे? अरे हाँ। का बहिन, ऐसा का देख लीजो? सरकारी नौकरी। क्यों जी? जिसके पास नौकरी, उसी के पास छोकरी। ପାୱାର ଅଫ୍ ସରକାରୀ ନୌକରି, ଟୁକେଲ୍ ମାନେ ତାକର୍ ପଦି ଲାଗସନ୍ ଧାଡ଼ିକେ ଧାଡ଼ି। ये बड़ी अच्छी बात कही आप। କୋଭିଡ ତ ଭାଇ ଏଖେନ୍ ତକ୍ ବିଲ୍ ଖତମ୍ ନିଆ ହଏ, ମାସ୍କ ଲଗାବାର କଥା। ଲେକିନ୍ ଟୁକେଲ୍ ମାନେ ଏନ୍ତା ଗୁଟେ ଜୀବନ୍, ଗୁଟେ ମଣିଷନ୍, ମାସ୍କ ଲଗେଇ କରି ବିଲ୍ କେନ୍ତା ମେକଅପ୍ ହେସନ୍, ଚାଲ ଦେଖମା। ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ, ପାରୁଛ ବେଲେ ବେଲ୍ ଆଇକନ୍କେ ଅଲ୍ କରିଦେବ। ଆଉ ମତେ ଯଦି ଫଲୋ ନିଆ କର ବେଲେ ଫଲୋ କରି ପକାବ।